ନମସ୍କାର, ମୁଇଁ ସଙ୍ଗୀତା। ଆଜି ରୋଷେଇ କଣ ଚ୍ୟାନେଲ୍‌ରେ ଆପଣ ସମସ୍ତଙ୍କେ ସ୍ୱାଗତ କରୁଛେଁ। ଆଜି ମୁଇଁ ନେଇକରି ଆସିଛେଁ ଜିରା ରାଇସ୍‌ର ରେସିପି। ଏଇଟା ବହୁତ ଇଜି ତରିକାରେ ବନସି ଆଉ ବହୁତ ଟେଷ୍ଟି ବି ଲାଗ୍‌ସି। ତ ଇନେ ମୁଇଁ ଗୋଟେ ଗ୍ଲାସ୍ ବାସମତୀ ଚାଉଲ ନେଇଛେଁ। ଏବେ ଏଇଟା ଗୋଟେ ବାଉଲରେ ବାହାର କରିଦେବି ଆଉ ତାକେ ଦୁଇ ତିନି ଥର ଭଲ୍ ପାଣିରେ ମୁଇଁ ସଫା କରିଦେବି। ବହୁତ ବଢ଼ିଆ କରି ଆପଣ ସଫା କରବେ, ଯେତେବେଲ୍ ଯାଏ ତାର୍ ମଇଲା ଅଂଶଟା ନି ଯିବା। ତ ଇନେ ଦେଖିପାରୁଥିବେ, ବାସମତୀ ଚାଉଲଟା ଟିକେ ଲମ୍ବା ଥିସି, କିନ୍ତୁ ଯେନ୍ କୌଣସି ଚାଉଲ ବି ଆପଣ ଜିରା ରାଇସ୍ ବନେଇ ପାରବେ। ତ ଇନେ ପାଣି ଦେଇକରି ମୁଇଁ ଦୁଇ ତିନି ଥର ତାକେ ଭଲ୍ ଭାବେ ଧୁଇଦେବି। ଆଉ ଦେଖିପାରୁଥିବେ, ପାଣିରୁ କେତେ ମଇଲା ବାହାରୁଛେ। ତ ଆମେ ଦୁଇ ତିନି ଥର ଭଲ୍ କରି ଧୁଇଦେମା। ତ ଇ ପାଣିଟା ମୁଇଁ ଏବେ ଫିକିଦେବି, ତାର୍ ବାଦ୍ ବି ମୁଇଁ ଆଉ ଦୁଇ ଥର ଭଲ୍ କରି ଧୁଇବି। ତ ଇନେ ଧୁଇ କରି ଆନି ହେଇଛେ, ଆଉ ଦେଖୁଥିବେ, ପୁରାପୁରି ସଫା ହେଇଯାଇଛେ। ଏବେ ଆମେ ନେକ୍ସଟ ପ୍ରୋସେସ୍‌ରେ ଯିମା। ତ ପ୍ରେସର କୁକର୍ ମୁଇଁ ଗ୍ୟାସ୍‌ରେ ବସେଇ ଦେଇଛେ, ସେଥିରେ ମୁଇଁ 2 ବଡ଼ ଚାମଚ ମୁଇଁ ଘିଅ ଆଡ଼୍ କରବି। ଯେତେବେଲେ ବି ଜିରା ରାଇସ୍ ବନାବେ ଆପଣ, ଘିଅର ଆପଣ ୟୁଜ୍ କରବେ ତ ବହୁତ ଟେଷ୍ଟ ଲାଗ୍‌ବା ଆମର୍ ଜିରା ରାଇସ୍‌ଟା। ଆଉ ଯେତେବେଲେ ଘିଅଟା ଗରମ ହେଇଯିବା, ସେତେବେଲେ ଆଡ଼୍ କରବେ 1 ଚାମଚ ଆପଣ ଜିରା। ତ ଜିରା ରାଇସ୍‌ରେ ଆପଣ ଟିକେ ଜିରାର କ୍ୱାଣ୍ଟିଟି ଟିକେ ବେଶୀ ନେବେ। ଆଉ ଇନେ ଦୁଇଟା କଞ୍ଚା ଲଙ୍କା ଆଡ଼୍ କରିଛେ ଆଉ ତାକେ କିଛି ସେକେଣ୍ଡ ଯାଏ ଆମେ ଭାଜି ଦେମା। ଭାଜି ହେଲା ବାଦ ମୁଇଁ ଇନେ ଗୋଟେ ପିଆଜକେ ପୁରା ଫାଇନଲି ଚପ୍ କରି କରି ଇନେ ଆଡ଼୍ କରୁଛେଁ। ତ ଆମେ ପିଆଜକେ ଟିକେ ଲାଲ୍ ହେବାର୍ ଯାଏ ଆମେ ଭାଜମା। ବେଶୀ ଲାଲ୍ ନି କରବେ ପିଆଜକେ, ଟିକେ ହାଲକା ଲାଲ୍ ହେଇଯିବା। ତାର୍ ବାଦ ଆପଣ ଇନେ ଆଡ଼୍ କରବେ ଗୋଟେ ସିମଲା ଲଙ୍କା। ଏଟା ସେ ଲମ୍ବା ବାଲା ଏ, ମୁଇଁ ରାଉଣ୍ଡ ସେପ୍‌ରେ କାଟି ଦେଇଛେଁ, ସେଟା ଟିକେ ଇନେ ଆଡ଼୍ କରିଦେବି। ଆମର୍ ଜିରା ରାଇସ୍‌ର ଲୁକ୍‌ଟା ଟିକେ ଭଲ୍ ଆସ୍‌ବା ଇଟା ଦେବେ ହେଲେ, ଆଉ ତାର୍ ଟେଷ୍ଟ ବି ବଢ଼ିଯିବା। ତ ଇଟା ଦେଇକରି ମୁଇଁ କିଛି ସେକେଣ୍ଡ ଭାଜିଦେବି। ଏବେ ଆମେ ଇନେ ଆଡ଼୍ କରିଦେମା ଚାଉଲଟା। ତ ଚାଉଲଟା ଆମେ ଯେନ୍ ଧୁଇକରି ରଖିଥିଲା, ଇନେ ଏବେ ଆଡ଼୍ କରିଦେମା। ଫ୍ରେଣ୍ଡସ୍, ମୁଇଁ ଇନେ ଆପଣକେ ରିକ୍ୱେଷ୍ଟ କରବି, ଯଦି ଭିଡ଼ିଓ ଭଲ୍ ଲାଗୁଥିବା ହେଲେ ପ୍ଲିଜ୍ ଲାଇକ୍ କରିଦେବେ। ଚ୍ୟାନେଲ୍‌ରେ ଯଦି ଆପଣ ନୂଆ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ମୁଇଁ ଯେନ୍ ଗ୍ଲାସ୍‌ରେ ମୁଇଁ ଚାଉଲ ମାପିଥିଲି, ସେଇ ଗ୍ଲାସ୍‌ରେ ମୁଇଁ 1.5 ଗ୍ଲାସ୍ ମୁଇଁ ପାନି ଆଡ଼୍ କରିଦେବି। ଏବେ ନେଇଯିମା ସ୍ୱାଦ ଅନୁସାରେ ନୁନ୍। ନୁନ୍‌କେ ଦେଇକରି ଆପଣ ଭଲ୍ ଭାବେ ମିଶେଇ ଦେବେ। ମିଶେଇ ସାରିଲା ବାଦ ଆପଣ କଭର୍ କରିଦେବେ। ତ ଇନେ ମୁଇଁ ମିଶେଇ ଦେଇଛେଁ, ଏବେ ମୁଇଁ କଭର୍ କରିଦେବି। ଆଉ କଭର୍ କରି କରି ମିଡ଼ିୟମ୍ ଆଞ୍ଚରେ ଦୁଇଟା ହୁଇସିଲ୍ ଆସବାର୍ ଯାଏ ଆମେ ତାକେ ପକାମା। ତ ଇନେ ଦେଖୁଥିବେ, କଭର୍ କରିଦେଇଛେଁ, ତାର୍ ହୁଇସିଲ୍‌ଟା ବି ଲଗେଇ ଦେଇଛେଁ, ଆଉ ମିଡ଼ିୟମ୍ କରିଦେଇଛେଁ ଗ୍ୟାସ୍‌ର ଆଞ୍ଚଟାକେ। ଆଉ ଏବେ ଆମେ ଦୁଇଟା ହୁଇସିଲ୍ ଯାଏ ଆମେ ୱେଟ୍ କର୍ମା। ତ ଇନେ ଦେଖିପାରୁଥିବେ, ଦୁଇଟା ହୁଇସିଲ୍ ଆସିଯାଇଛେ, ଆଉ ମୁଇଁ ଗ୍ୟାସ୍ ବି ବନ୍ଦ କରିଦେଇଛେଁ, ଆଉ ତାକେ ଆମେ ଥଣ୍ଡା ହେବାର୍ ଲାଗି ଦେମା। ତ ଇନେ ଥଣ୍ଡା ହେଇଗଲା ବାଦ ମୁଇଁ ଇଟା କଭର୍‌କେ ଖୋଲୁଛେଁ, ଆଉ ଦେଖିପାରୁଥିବେ, ଆମର୍ ଜିରା ରାଇସ୍ ବନିକରି ରେଡ଼ି ହେଇଯାଇଛେ। ତ ଦେଖୁଥିବେ, କେତେ ସୁନ୍ଦର ବନିଛେ, ପାଣି ଟୋଟାଲି ବି ନିନ, ଆଉ ବହୁତ ବଢ଼ିଆ କରି ଖିଲା ଖିଲା ବନିଛେ, ଗୋଟା ଗୋଟା ବନିଛେ। ଆଉ ଇନେ ମୁଇଁ ଚାମୁଚରେ ବାହାର କରୁଛେ, ଆପଣ ଦେଖିପାରୁଥିବେ, ତଲେ କିଛି ବି ପାଣି ନିନ, ଆଉ ଦେଖୁଥିବେ, ପୁରା ଗୋଟା ଗୋଟା ହେଇକରି ରେଡ଼ି ହେଇଯାଇଛେ। ଆଉ ଆମେ ଯେନ୍ ସିମଲା ଲଙ୍କାଟା ଦେଇଥିଲା, ସେଥିଲାଗି ଆମର୍ ଜିରା ରାଇସ୍‌ର ଲୁକ୍‌ଟା ବି ବହୁତ ବଢ଼ିଆ ଆସୁଛେ। ଏବେ ଆମେ ଗୋଟେ ପ୍ଲେଟ୍‌ରେ ବାହାର କରିଦେମା। ତ ଆପଣ ଇନେ ଦେଖିପାରିଲେ ତ, ଆମର୍ ଜିରା ରାଇସ୍ କେତେ ଜଲ୍ଦି ଆଉ ବହୁତ ଟେଷ୍ଟି ବନିକରି ରେଡ଼ି ହେଇଗଲା। ତ ଆପଣ ବି ଘରେ ଟ୍ରାଏ କରୁନ୍ ଆଉ ଘରେ ଗରମ ଗରମ ଚିକେନ୍ ୟା ତ ମଟନ୍ ସାଙ୍ଗେ ଖାଇବେ, ଦେଖିବେ ବହୁତ ବଢ଼ିଆ ଲାଗ୍‌ସି। ତ ଆଜିର ମୋର୍ ଏଇ ରେସିପି କେନ୍ତା ଲାଗଲା, କମେଣ୍ଟରେ ଜରୁର ବତାବେ। ତ ଆଜି ଲାଗି ମୁଇଁ ରହେଲି, ମିଲମା ଗୋଟେ ନୂଆ ଭିଡ଼ିଓ ସାଙ୍ଗେ। Bye bye.